ହ୍ୟାଲୋ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଦେଖୁନ୍, ମୁଇଁ ଇଟା ପନିପରିବା କାଟି ଦେଇଛେ। ପନିପରିବା କଟାରୁ ତ ପ୍ରାୟ ଜନ୍ ଜାନିପାରୁଥିବେ, ଯେନ୍ ମାନେ ପଶ୍ଚିମ ଓଡ଼ିଶାରେ ତ ସିଓର ଜାନିପାରୁଥିବେ ମୁଇଁ କାଣା ବନଉଛେ ଯେ। ଠିକ୍ କହୁଛନ୍। ଇଟା ମୁଇଁ ଆମିଲ୍ ବନଉଛେ, ଆମିଲ୍ ଲେଥା ଯେ ଯେନ୍ଟା କହିପାରନ୍। ଆଉ ଇଟା ଦେଖୁନ୍, କାଲି ସକାଲେ ଯେନ୍ ମୁଇଁ ଦେଇଥିଲି ସବଜି ପତର ସେମାନଙ୍କୁ, ସେମାନେ କେତେଟେ ସକାଲୁ ଚକେଲ୍, ଚଟନି ଆଉ ଚନା ତରକାରୀ କରିକିରି ପଠେଇଛନ୍ ଯେ। ଆଉ ଇଟା ଆମିଲ୍ ଲାଗି ମୁଇଁ କାଣା କରିଛେ, ଗୁଟେ ଗଞ୍ଜରେ ପାନି ଟିକେ ଗରମ କରିଦଉଛେ ଆଉ ସେନ ନୁନ୍ ହଲ୍ଦି ଦେଇଦେମି। ନୁନ୍ ହଲ୍ଦି ଦେଇ ସାରିଲା ପରେ ସେନୁ ମୁଇଁ ପରିବା ଯେତ୍କି କାଟିଥିଲି ସବୁ ଦେଇଦେମି। ଖାଲି ଭେଣ୍ଡିକେ ନାଇଁ ଦିଅନ୍, ଭେଣ୍ଡିକେ ଭାଜିକି ଦେମି। ଇନୁ ମୂଲା ଆଉ ମାଖନ୍ ଦେଇଛେ, ମୋର୍ ପାଖେ ବାଇଗନ୍ ନାଇଁନ ତ, ଆଉ ଟମାଟରକେ ବି ଗୁଟା ଗୁଟା ସିଝେଇ ଦେଇଛେ। ଏଟା ସିଝି ସାରିଲା ପରେ ଏଟା ଦେଖୁନ୍, ମୁଇଁ ଭେଣ୍ଡିକେ ଭାଜି ଦଉଛେ। ଟିକେ ଭାଜି ହେଇ ସାରିଲା ପରେ ଯେନ୍ ସିଝିଥିଲା ପନିପରିବା ତାର୍ ଉପରେ ଦେଇକି ଏଟାକେ 5ରୁ 7 ମିନିଟ୍ ତକ୍ ଫୁଟେଇ ଦେମି। ତାପରେ ଫୁଟେଇ ସାରିଲା ପରେ ଆମର୍ ପଶ୍ଚିମ ଓଡ଼ିଶାର ମେନ୍ ଜିନିଷ, ଯେନ୍ଟାକି ଆମିଲ୍ର ମେନ୍ ଏ, ସେଟା ହଉଛେ କଡ୍ଡି। କଡ୍ଡି ଆଉ ଏଇଟା ଆମୁଲ ଦୁଇଟା ଦେଇକିରି ଏଇଟା ଟିକେ ଫୁଟିଗଲା। ଫୁଟିଗଲା ପରେ ମୁଇଁ ଏଇଟା ବେସନର ଘୋଲ୍ ବନେଇଥିଲି ଆଉ ଦେଇଦେଲି। ଇନ ଚାଉଲ୍ ପେଷ୍ଟ ଆକ୍ଚୁଆଲି ଦେସନ୍, ବାକି ଚାଉଲ୍ ପେଷ୍ଟ ମୁଇଁ ସକାଲୁ ସକାଲୁ ନାଇଁ ବୁତରେଇ ଆଉ ସୋର୍ ବି ନାଇନ। ତ ବେସନ ଦେଲେ ବି କିଛି ଟେଷ୍ଟରେ କିଛି ଅଲଗା ନାଇଁ ଆସେ, ସେମ୍ ହିଁ ଲାଗ୍ସି। ତାପରେ ଏଇଟା ମୁଇଁ ଫୁଟନ୍ ପରଝି ଦଉଛେ। ଏଇଟା କାଣା ଦେଉଛେ, ମୁଇଁ ପଞ୍ଚ ଫୁଟନ୍ ଟିକେ ଦେଇ ଦଉଛେ, ଶୁଖା ମିର୍ଚା ଆଉ ମେସିଙ୍ଗା ପତର୍ ଦେଇଦେମି। ଏଟା ଦେଖୁନ୍, ମେସିଙ୍ଗା ପତର୍ ଦେଇଦେଲି। ତାରପରେ ଯେନ୍ ସିଝେଇକି ରଖିଥିଲି ଗୁଟା ଟମାଟର, ସେ ତାର୍ ଚୁପା ଚୁପି ଛଡ଼େଇ ଦେଇଥିଲି ଆଉ ଏଇଟା ଦେଇ ଦଉଛେ। ଏଇଟା ଟିକେ ବାକି ହାଲକା ନୁନ୍ ଦେଇଦେମି ଆଉ ପୁରା ବିଲେଇ ବୁଲା ଦେମି ଆଉ ଟିକେ ମିର୍ଚା ଗୁଣ୍ଡ ଦେଇଦେମି। ମିର୍ଚା ଗୁଣ୍ଡ ଦେଇ ସାରିଲା ପରେ ଦେଖବେ, ଏଟାକେ ମିଶେଇ ଦେମି ମୁଇଁ ଆମିଲ୍, ତ ଆମିଲ୍ର କଲର୍ କେନ୍ତା ମସ୍ତ ଆସ୍ବା ଯେ। ଏଟା ଫୁଟି ସାରିଛେ ମୋର୍ ଆମିଲ୍, ଖାଲି ପରଝନା ଦେବାର୍ ଅଛେ। ଦେଖୁନ୍, ପରଝନା ଦେଇଦେମି, ତାର୍ କଲର୍ କେନ୍ତା ମସ୍ତ ଆସ୍ବା। ଆଉ ଆମର୍ ପଶ୍ଚିମ ଓଡ଼ିଶାରେ ତ ପ୍ରାୟ ସମସ୍ତଙ୍କ ଘରେ ସପ୍ତାହରେ ଥରେ ଅଧେ ତ ସିଓର ହେସି ଏ ଆମିଲ୍ଟା। ଏ ଆମିଲ୍ କାଣା କି ଟିକେ ହେଇଥିଲେ ଭାତ୍ଟା ବଢ଼ିଆ ସେ ଯାଏସି, ସମସ୍ତେ ଭଲସେ ଖାଏସନ୍। ପଶ୍ଚିମ ଓଡ଼ିଶାରେ ପ୍ରାୟ ସମସ୍ତେ ବନାସନ୍। ଆଉ ଏନ୍ତା ଥରେ ବନେଇକି ଦେଖୁନ୍, ବହୁତ ଟେଷ୍ଟି ଲାଗ୍ବା।